ନା ରେ ନାନୀ। ଓ। ଆମେ କାହିଁ ଯାଉଛୁ ରେ? କାହିଁ ଯାଉଛୁ? ଆଜ୍ କାଏଁଟା? ଆଜ୍ ଜନ୍ମାଷ୍ଟମୀ ହେ। କାଏଁ ରହିଛୁ ତୁଇ? ଉପାସ। ହଇ ରେ ଭଗବାନ, ଆଜ୍ ଉପାସ ରହିଛୁଁ ଯେ ଘରେ ବୋରିଂ ଲାଗିଥିତା ବସିଥିଲେ। ହେଥିଲାଗି ହେଦି ଟିକେ ଯାଉଁ ଯେ ବୁଲି ଆସ୍ମା, ଭଲ୍ ଲାଗବା କହୁଛେଁ। ନା ରେ ନାନୀ। ହଁ? ଇ ଜନ୍ମାଷ୍ଟମୀ ଉପାସ କାଁ ହେଲା ଯେ ରହେସନ୍ ରେ? ଏ ଭଗବାନ, ତୁଇ ପାଗଲିଟା କେଁ? ଏତେ ଏତେ ଦିନ ହେଇଗଲା ନା ରହୁଛୁ, ନି ଜାନବାର୍ ତୁଇ? ଆଜିର୍ ଦିନେ ଆମର୍ କୃଷ୍ଣ ମହାପ୍ରଭୁ ଜନମ୍ ନେଇଥିଲେ, ବୁଝଲୁ? ହେଥିଲାଗି ଉପାସ ରହେସନ୍। ଚଲ୍ ଯାଉଁ, ଚଲା। ହଁ ଯେ, ଶୁନ୍ ତ ରେ। କାଁ ହେଲା ରେ? ଇ କୃଷ୍ଣ ମହାପ୍ରଭୁ ଜନମ୍ ହେଇଥିଲେ ଯେ, କେନ୍ତା ଜନମ୍ ହେଇଥିଲେ ରେ? ଦେଖୁଛୁ ରେ ବାଦଲ, ହେଟା ବି ସେ ନି ଜାନି। ଶୁନ୍ ତ ନେ। ମତେ ଦେବକୀର ଅଷ୍ଟମ ଗର୍ଭ ପୁତ୍ର ମତେ ମାରବା? ହେଁ? ମୁଇଁ ତ୍ରିଭୁବନ ବିଜୟୀ ପ୍ରତାପୀ ମହାସୁର କଂସାସୁର ମୁଇଁ। ମତେ ସେ ମାରବା ଫେର୍ ମତେ? ଏନ୍ତା କିରି 8 ନମ୍ବର କାଣା ଅଛେ ଯେ ସେ ମତେ ମାରବି କହୁଛେ? ସେ ନିହା ଚିହ୍ନେ, ସାତ ସାତଟା କେ ମୁଇଁ କଚଡ଼ି କଚଡ଼ି ମାରି ସାରିଦେଲିନ। ଦେଖବି, ସେ 8 ନମ୍ବରଟା କିଏ କାଣା ଏ, ତାକେ ବି କଚଡ଼ି କରି ମାରବି। ପୁରା ଥକି ଗଲିନ ମୁଇଁ। ଇ ଅନ୍ଧାର ରାତିରେ ଇ କାଲ କୋଠରୀ ଭିତରୁ କିଛି ଯେ ଦିଶବାର୍ ନି। ଘଡ଼ଘଡ଼ି ବିଜଲି ବର୍ଷାରେ କେନ୍ତି ଯିବି, କାଣା କରବି, ମୁଇଁ କିଛି ଜାନି ପାରବାର୍ ନି। ଆଉ ଇ କାରାଗାର ଭିତରେ ରହି ରହି ସବୁ ଅନ୍ଧକାର ଦିଶୁଛେ। ତାପରେ ଇ ଯେନ୍ ଅଛନ୍ କଟୁଆଲ ମାନେ, ଜଗୁଆଲି ମାନେ, ଇମନୁ କେନ୍ତା ମୁଇଁ ପାର୍ ହେଇକରି ସେ ଆର କୁଲକେ ଯିବି, ମୁଇଁ କିଛି ବୁଝି ହିଁ ନି ପାରବାର୍। ମୁଇଁ ଥିଲି ମହାରାଜ ଉଗ୍ରେସନ, ହେଲେ ଆଏଜ୍ ମୁଇଁ କଟୁଆଲ ବନିଗଲି। କାଏଁ କରି? ମୋର୍ ପୁଅ ତ୍ରିଭୁବନ ବିଜୟୀ କଂସ ଆଏଜ୍ ମତେ ସେ କଟୁଆଲ ବନେଇଦେଲା, ଆଉ ସେ ମହାରାଜ ବନିଗଲା। ମୁଇଁ ଯେତେବେଲେ ମହାରାଜ ଥିଲି, ମୋର୍ ପ୍ରଜାମାନେ କେହି ଭୁଖେ ଦୁଖେ କେନ୍ସିଥି ନାଇଁ ହଉଥେ। ହେଲେ ଆଏଜ୍ ସେ ମହାରାଜ ବନଲା ପରେ ସବୁ ମୋର୍ ପ୍ରଜାମାନେ କିଏ ଦୁଖେ ଅଛେ, କିଏ ଖାଇବାକେ ନାଇଁ ପାଇବାର୍। କାଁ କର୍ମି? ଆଏଜ୍ ସେ ମତେ ପୁରା କଟୁଆଲ ବନେଇଦେଲା, କଟୁଆଲ ହିଁ ଅଛେ, ଥିମି ଆଉ। ଏତ୍କି ବଡ଼୍ ବଡ଼୍ ଦିବାଲ୍ ଅଛେ, ଏତ୍କି ଜଗୁଆଲି ଅଛନ୍, ମୁଇଁ କେନ୍ତା ପାର୍ ହେବି? ମତେ ସାହସ ଦିଅ ପ୍ରଭୁ, ହେ ଭଗବାନ, ମତେ ସାହସ ଦିଅ, ମତେ ସାହସ ଦିଅ ଭଗବାନ। ମୁଇଁ ଯେତେବେଲେ ଆଏଜ୍ କଟୁଆଲ ଅଛେଁ, ଭିତରର୍ ଜିନିଷ୍ ବାହାରକେ ଯାଇ ନା ପାରେ କି ବାହାରର୍ ଜିନିଷ୍ ଭିତରକେ ଯାଇ ନା ପାରେ। ହେଟା ଗୁଟେ କିଏ ଆଉଛେ ଗାଟା? ଇ ବୁଆ, ଇଟା ଫେର୍ କିଏ ଉଠି ଆଉଛେ ଅନ୍ଧାରେ ଚାଲି ଚାଲି? ଫେର୍ ସେଥି ଫେର୍ ମୁଡ଼େ ଫେର୍ କାଣା ଗୁଟେ ଫେର୍ ବୋହିଛେ। ଏଇ, ଏ, ହେନ ଅଟକ ତ। ଏଇ, ଅଟକ ତ ଟିକେ। କିଏ ହୋ ତମେ? ଆର୍ କାଣା ନେଇକରି ଯାଉଛ? ଇଟା ତୁମର ବେଟି ଦେବକୀର ଅଷ୍ଟମ ଗର୍ଭ ସନ୍ତାନ ଏ। ଆଉ ମୁଇଁ ତାକେ ନେଇକରି ଯାଉଛେଁ, ଆଉ ତୁମେ ତାକେ କେନ୍ତା ଅଟକେଇ ପାରୁଛ? ଆଉ ତୁମେ ଜାନି ନାଇଁ ପାରବାର୍, ଇ କାରାଗାର ଭିତରେ ତୁମର ପୁଅ ମହାରାଜ କଂସ ମୋର୍ ସାତ ସାତଟା ଛୁଆକେ ମାରି ସାରଲାନ। ଆଉ ଇ ଛୁଆକେ ନି ମାରବା କହିକରି ମୁଇଁ ତାକେ ସେ ପାରିକେ ନେବାର୍ ଲାଗି ଯାଉଛେଁ। ଆଉ ମତେ ଟିକେ ଦୟା କରି ଛାଡ଼, ମୁଇଁ ସେ ପାରିକେ ଯିବି ଟିକେ। ଛାଡ଼ିଦେବି? କେନ୍ତା ଛାଡ଼ିଦେବି? ମୋର୍ ବେଟିର୍ ପୁଅ ହେଇଥାଉ କି ଯିଏ ହଉ, ମୁଇଁ ଛାଡ଼ି ନା ପାରେ। ଯେହେତୁ ମୁଇଁ ଇନ କଟୁଆଲ ଅଛେଁ, କଂସ ମହାରାଜର ଆଦେଶ ହେ, ଯିଏ ବି ହେଇଥାଉ କାହିଁକି, ମୁଇଁ କାହାକେ ନାଇଁ ଛାଡ଼େ। ପ୍ରଭୁ, ତମେ ବୋଲି ପ୍ରଭୁ ମୁଇଁ ନାଇଁ ଜାନି ପ୍ରଭୁ, ତମେ ମତେ ଦର୍ଶନ ଦେଇକରି ଧନ୍ୟ କରିଦେଲ। ଆଉ ଏ ମୋର୍ ଭୁଲ୍ ଲାଗି ତମେ ମତେ କ୍ଷମା କରିଦିଅ ପ୍ରଭୁ, କ୍ଷମା କରିଦିଅ। ହେ ଭଗବାନ, ଇ ଘଡ଼ଘଡ଼ି, ବିଜଲି, ବର୍ଷା, ଇ ଯମୁନା ନଦୀ ଥି ବନ୍ୟା, ମୁଇଁ କେନ୍ତା ଯିବି ପ୍ରଭୁ? ମତେ ବାଟ୍ ଦେଖାଅ ପ୍ରଭୁ, ମତେ ବାଟ୍ ଦେଖାଅ, ମତେ ସାହସ ଦିଅ, ମୁଇଁ ଯମୁନା ନଦୀ କେନ୍ତା ପାର୍ ହେବି ପ୍ରଭୁ? ଯେ ଗୋ ପଛ ଦୁ ପଥର ମାରସ? ନାଇଁ ରାଧିକା, ମୁଇଁ ଆଉ ପଥର ତମକେ କେନେ ମାରଲି? ମୁଇଁ ତ ତମର ହେ ମଠିଆରେ ଯେନ୍ ଦହି ଖିରସା ଅଛେ, ସେଟା ଖାଇବାର୍ ଲାଗି ସେ ମଠିଆକେ ମୁଇଁ ମାରୁଥିଲି। ହେଁ, ହେନ୍ତା କଥା କେଁ? ହଁ। ମୋର୍ ଦହି ଖାଇବାର୍ ଲାଗି। ବୁଝଲ ରାଧିକା? ତମର ଦହି ଖିରସା ଖାଇବାର୍ ଲାଗି ଇ ସାରା ଗୋପପୁର ତରସୁଛେ। ହଁ। ସେଥିର୍ ଲାଗି ପରେ ମୁଇଁ ଆଜ୍ ପଥରଟା ଫେକଲି। ଖାଲି ତମର ଦହି ଖିରସା ଖାଇବାର୍ ଲାଗି। ହଁ। ତ ମତେ ନି ଖୁଆ? ତମେ ମାଙ୍ଗବ ଆଉ ମୁଇଁ ନି ଦେମି, ଏନ୍ତା ହେଇ ନି ପାରେ। ତ ରାଧିକା, ତ ଦହି ଖିରସା ଖାଇବାର୍ ଥି ବିଲମ୍ବ କାଁଜେ କର୍ମା? ଚାଲ। ରାଧିକେ, ତମର ଦହି ଖିରସା ଖାଇକିରି ମନଟା ପୁରା ଆନନ୍ଦ ହେଇଗଲା। ହଉ, ଠିକ୍ ଅଛେ, ମୁଇଁ ଯାଉଛେଁ, ହେଁ? ଏ ରାଧିକେ, ଫେର୍ କେଭେ ଆସବ? ଫେର୍ ଯେତେବେଲେ ତୁମେ ବଇଁଶୀ ବଜାବ ନା, ହେତେବେଲେ ମୁଇଁ ଶୀଘ୍ର ପଲେଇ ଆସ୍ମି କାହ୍ନା, ତମେ ଚିନ୍ତା ନି କରବ। ବୁଝିଲ ରାଧିକେ, ତମର ବିନା ନା ଇ ବୃନ୍ଦାବନଟା ଅଧା ଅଧା ଲାଗ୍ସି। ହଁ, ସତେ କେ। ହଁ ଯେ, ଠିକ୍ ଅଛେ, ମୁଇଁ ଯାଉଛେଁ। ହଉ। कृष्ण है विस्तार यदि तो सार है राधा। कृष्ण की हर का आधार है राधा। कृष्ण है विस्तार यदि तो सार है राधा। कृष्ण की हर का। है विस्तार यदि तो सार है राधा। कृष्ण की हर का आधार है राधा। କାହ୍ନା, ତମର ବଇଁଶୀରେ ଏନ୍ତା କାଏଁ ଯାଦୁଟା ଅଛେ ଯେ ତମେ ପୁରା ବଇଁଶୀ ବଜଉନ୍ ସୁରେ ମୁଇଁ ବିଲକୁଲ ରହି ନି ପାରେ, ମତେ ପୁରା ଟାନି ଆନି ପକାସି। ବୁଝଲ ରାଧିକା? କଣ? ଗୁଟେ ବ୍ୟକ୍ତି ନେ ତିନଟା କାରଣ ଲାଗି ଆଏସି। ସେଟା କାଣା କୃଷ୍ଣ? ଗୁଟେଟା ହଉଛେ ଭାବ, ଗୁଟେ ଅଭାବ, ଆଉ ଗୁଟେ ପ୍ରଭାବ। ବୁଝଲ? ଯଦି ତମର ପାସ୍କେ କିଏ ଯଦି ପ୍ରେମ ଭାବ ନେଇକରି ଯଦି ଆସୁଛେ, ହେଲେ ତାକେ ପ୍ରେମ ଦିଅ, ଭାବ ପ୍ରେମ ଦିଅ, ତାକେ ସମ୍ମାନ ଦିଅ, ଆଦର କର, ବୁଝଲ? ଆଉ ଯଦି କିଏ ଅଭାବରେ ଆଉଛେ, ହେଲେ ତମର ଯଥା ଶକ୍ତି ତାର ଅଭାବକେ ପୂରଣ କର। ଆଉ ଗୁଟେ ରହେଲା ପ୍ରଭାବ। ଯଦି ଗୁଟେ ବ୍ୟକ୍ତି ପୁରା ପ୍ରଭାବରେ ପଡ଼ିକିରି ବି ଯଦି ଆସୁଛେ ନା, ହେଲେ ତାକେ ସସମ୍ମାନ ସହିତ ତାର ଇଜ୍ଜତ ଦିଅ, ତାକେ ଇଜ୍ଜତ କର। ବୁଝି ହେଲା ରାଧିକେ? ହଁ କାହ୍ନା। ତ ସବୁବେଲେ ତମେ ପ୍ରେମ କରି ଚାଲ। ଭାବ ପ୍ରେମ ଏଇ ମନୁଷ୍ୟ ଜାତି ସାଙ୍ଗେ ଲଗେଇକିରି ରଖିଥ। ତ ବାଁସୁରୀ ଟିକେ ବଜାମା? ହଁ କାହ୍ନା। कृष्ण है विस्तार यदि तो सार है राधा। कृष्ण की हर का आधार है। ମାମୁଁ, ତମକେ ଆଜ୍ ମୁଇଁ ଛାଡ଼େ ନାଇଁ। ତମେ ମହା ହଇରାଣ କରିଛ ମୋର୍ ଗୋପପୁରକେ, ମୋର୍ ମା ବୁଆକେ। ଆଜ୍ ଆଇଛେଁ, ଯେନ୍ତା ତମକେ ସପନ ହେଇଥିଲା ନା, ଯେ ଦେବକୀର ଅଷ୍ଟମ ପୁତ୍ର ତମର ବଦ୍ଧ କରିବ, ଆଜ୍ ମୁଇଁ ବଦ୍ଧ କରବି। ତୁଇ ସେ 8 ନମ୍ବର ଆଉ କେଁ? ମୁଇଁ ବି ଦେଖବି କିଏ ମତେ ମାରବା। ତ ଯୁଦ୍ଧରେ ବିଳମ୍ବ କାଏଁ କରମା ମାମୁଁ? ଆଇ ଯାਓ। ଖବର ତ ପଠେଇଛେଁ, ଏତ୍କି ବେଲ୍ ତ କେହି ନୁହେଁ ଦିସନ୍। କୃଷ୍ଣ ତ ଏତ୍କି ବଡ଼ ରଜା ହନ୍, ଆଉ ମୋର୍ ସାଙ୍ଗେ ଭେଟ୍ ହେବେ କେଁ? ମିତ୍ର ହେଲେ କାଁ ହେଲା ଛୁଆ ଦିନର୍, ଏଖେନ୍ ତ ସେ ବଡ଼ ରଜା ହେଇଗଲେ ନ। ମୋର୍ ଲେଖେ ଦରିଦ୍ରକେ ଆଉ ଚିହ୍ନବେ କେଁ? ମତେ ଖାଲି ହାତେ ଫେରି ଲାଗ୍ବା। ଏତ୍କି ବେଲ୍ ତକ୍ ତ ନୁହେଁ ଦିସନ୍। କାଣା? ମୋର୍ ମିତ୍ର ସୁଦାମା ଆସିଛନ୍? ସୁଦାମା, ମୋର୍ ବାଲ୍ୟ ସଖା ସୁଦାମା, ସୁଦାମା! ସୁଦାମା, ସୁଦାମା, ମୋର୍ ସୁଦାମା, କେତେ ଦୂର୍ ପଲେଇଗଲ ସୁଦାମା? ସୁଦାମା। ସୁଦାମା। ମିତ୍ର। ସୁଦାମା। ମିତ୍ର। ଏ ସୁଦାମା, ତମେ ଏତେ ଦିନ କାହିଁ ଛାଡ଼ି ପଲେଇ ଯାଇଥିଲ? ମିତ୍ର, କାଣା କହେମି ମିତ୍ର? ମୁଇଁ ରାଜା ହେଇଗଲି ବୋଲିକିରି କାଣା ତମର ମୋର୍ ଜାଗାରେ ସ୍ଥାନ ନିନ? ଆସ, ଆସ। ଓହୋ। ବୁଝଲୁ ତ? ହଁ, ଚଲ୍ ତ ନେ ଏଖେନ୍। ଚଲ।